ସମସ୍ତଙ୍କୁ ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ କରୁଛେଁ। ଆଜି ଆମେ ଜାନମା ଯେ ରେସନ କାର୍ଡର ନୂଆ ଲିଷ୍ଟ କେନ୍ତା କରି ବାହାର କରି ପାରମା, କେନ୍ତା କରି ନିଜର ରେସନ କାର୍ଡକେ ଡାଉନଲୋଡ କରି ପାରମା। ଆଜି ସେ ବିଷୟରେ ଫୁଲ ଗାଇଡ କରାହେବା। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ବୁଝି ପାରବେ। ତ ଯେନ୍ ମାନେ ବି ଆପ୍ଲାଏ କରିଛନ୍, ବହୁତ ଲୁକ ରେସନ କାର୍ଡ ମାନେ ହେଇଯାଇଛେ, ଆଉ ସେ ରେସନ କାର୍ଡ ମାନେ କେନ୍ତା ଡାଉନଲୋଡ କରବେ, ସେମାନେ ବୁଝି ନାଇଁ ପାରବା। ତ କେନ୍ତା କି ସେଟା ବାହାର କରାବେ ନିଜର ମୋବାଇଲରେ କିମ୍ବା କମ୍ପ୍ୟୁଟର ସାହାଯ୍ୟରେ, ଆପଣ କ୍ଲିୟର ବୁଝି ପାରବେ, କ୍ଲିୟର ଜାନି ପାରବେ। ତ କାଣା କରବେ, ପହଲା ଆପଣ ଯେକୌଣସି ଗୁଟେ ବ୍ରାଉଜରଟେ ଓପେନ କରବେ, ଯେନ୍ଟା କି ଗୁଗଲ କ୍ରୋମ ହେଲା। ମୁଇଁ ତ ଗୁଗଲ କ୍ରୋମ ୟୁଜ୍ କରୁଛେଁ, ଆପଣ ମାନେ ଯେନ୍ଟା ବି ୟୁଜ୍ କରୁଛନ୍, ଓପେନ କରବେ। ଓପେନ କରି ସାରଲା ପରେ ତାର ବାଦ ଆପଣ ଇନ ଟାଇପ କରବେ ରେସନ କାର୍ଡ ଲିଷ୍ଟ ଓଡ଼ିଶା ବୋଲିକରି, ଯେନ୍ଥିରେ କି ଆପଣ କ୍ଲିୟର ଜାନି ପାରବେ, ଦେଖି ପାରବେ। ଦେଖି ପାରୁଥିବେ, NFSA ବୋଲିକରି ଆସୁଛେ, ଯେନ୍ଟା କି ନ୍ୟାସନାଲ ଫୁଡ, ଏଥିରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣ ଯେନ୍ ଡିଷ୍ଟ୍ରିକ୍ଟର ସେ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରବେ, ଆପଣ ଯେନ୍ ବ୍ଲକ ସେ ବ୍ଲକକେ ସିଲେକ୍ଟ କରବେ, ଆପଣ ଯେନ୍ ଜାଗାରେ ଚଉଲ ପାଉଛନ୍ ଆପଣଙ୍କ ପଞ୍ଚାୟତ, ସେଇ ଜାଗାର ନାଁ ଇନ ସିଲେକ୍ଟ କରବେ। ତାପରେ ଗେଟ୍ ରିପୋର୍ଟ ଠାନେ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ତାର ବାଦ ଟିକେ ପ୍ରୋସେସ ନେବା, ଇଣ୍ଟରନେଟ ଉପରେ ଡିପେଣ୍ଡ କରୁଛେ ଆପଣଙ୍କର ଇଣ୍ଟରନେଟ କେନ୍ତା ଅଛି ଯେ। ଇଣ୍ଟରନେଟ ଯଦି ଭଲ୍ ଥିବା ହେଲେ ଏନ୍ତା ଜଲ୍ଦି ପଲେଇ ଆସବା। ଆସଲା ପରେ ଏନ୍ତା ଦେଖି ପାରୁଥିବେ, ଏନ୍ତା ଲିଷ୍ଟଟା ଏଇଟା। ଇଆଡ଼େ ଡେବିଟ୍ ସାଇଡ୍ ରେସନ କାର୍ଡ ନମ୍ବର, ତାଙ୍କର ନାଁ, ତାଙ୍କର ବାପାର ନାଁ କିମ୍ବା ସ୍ୱାମୀର ନାଁ, କେତେଟା ମେମ୍ବର ଅଛନ୍, କେତେ କେଜି ଚଉଲ ପାଉଛନ୍, କେତେ କେଜି ଗହମ ପାଉଛନ୍, ଏ ସବୁ ଏଥିରେ ଲେଖା ହେଇଛେ। ଯେତେ ବି ନୂଆ ଲୋକରଟା ସବୁ ତଲେ ଅଛି, ହେଲା, ସବୁ ତଳକେ ହେଇଯିବେ ଯେତେ ନୂଆଟା। କାଣା କରବେ, ଆଉ ଗୁଟେ ଅପସନ୍ ଅଛି, ଯଦି ଆପଣ ମୋବାଇଲରେ କରିଛନ୍ ବୋଲେ ଥ୍ରୀ ଡଟ୍କେ କ୍ଲିକ୍ କରବେ, ହେନ ଫାଇଣ୍ଡ ବୋଲି ଗୁଟେ ଅପସନ୍ଟେ ଅଛେ, ସେଥିରେ କ୍ଲିକ୍ କରବେ, ଆପଣଙ୍କର ନାଁ ଟାଇପ୍ କରବେ ବୋଲେ ହେଇଯିବା। ଆଉ ଯଦି ଆପଣ ଲ୍ୟାପଟପରେ କରୁଛନ୍ ବୋଲେ କଣ୍ଟ୍ରୋଲ F କରବେ ଆର୍ ନାଁ ଟାଇପ୍ କରିଦେବେ ବୋଲେ ଆପଣଙ୍କର ନାଁ ସର୍ଚ୍ଚ ହେଇଯିବା। ଇଟା ତ ପ୍ରାୟ ଓଡ଼ିଆରେ ହେଇଛେ, ତ କମ୍ପ୍ୟୁଟର ନି ହୁଏ, କାଁ କରବେ, ଲାଷ୍ଟ ଆଡ଼କେ ପଲେଇ ଆସବେ ପୁରା। ଲାଷ୍ଟ ଆଡ଼କେ ଆସଲା ପରେ ଦେଖି ପାରୁଥିବେ ନା, ଟୋଟାଲ ଆପଣଙ୍କର ବତେଇଦେବା କେତେଟା ଅଛି, କାର କାର ନାଁ ଅଛି, ଲାଷ୍ଟ ଆଡ଼ୁ ଏନ୍ତା ଦେଖି ନେଇଯିବେ, ହେଲା। ଦେଖି ନେଇଗଲେ ଏଥିରେ ଜାନି ପାରବେ ଆପଣଙ୍କର ନାଁ ଅଛି ନାଇଁ ନ, କି କାଣା କଟିଛେ ନାଇଁ କଟି। ବହୁତ ଲୋକର ପ୍ରାୟ ହେଇଯାଇଛେ, ବହୁତ ବହୁତ ଲୋକର ପ୍ରାୟ ହେଇଯାଇଛେ। ଆରୁ ଏଇଟା ବହୁତ ଲୋକରଟା କଟି ଯିବି। ଆର୍ ନୂଆ ଡିକ୍ଲେୟାର କରିଛନ୍ ସରକାର, ସେଟା ବି ଦେବେ। ବାକି ଏନ୍ତାକେ ନିଜର ଲିଷ୍ଟ ଇଟା ବାହାର କରାବେ। ବାହାର କରି ସାରଲା ପରେ ତାପରେ କାଣା କରବେ, ଆପଣଙ୍କର ଯଦି ନାଁ ଯଦି ଆସିଯାଇଛେ ଆଉ ସେଟା କାର୍ଡ କେନ୍ତା କରି ବାହାର କରାବେ, ଏଇଟା ଗୁଟେ ମେନ୍ ଜିନିଷ ହେଲା। ଲେଫ୍ଟ ସାଇଡ୍ ରେ ଆପଣଙ୍କର ରେସନ କାର୍ଡ ନମ୍ବରକେ କପି କରବେ। କପି କରି ସାରଲା ପରେ ତାପରେ ଇନ ଲେଖବେ ଆମର ଫୁଡ ଓଡ଼ିଶା। ଫୁଡ ଓଡ଼ିଶା କ୍ଲିକ୍ କରବେ, ପହଲାଟା କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ଦେଖୁଥିବେ, ଆମେ ନ୍ୟାସନାଲ ଫୁଡକେ ଯାଇଥିଲୁ, NFSA, ଆର୍ ଷ୍ଟେଟ୍ ଫୁଡ ଇଟା ଅଛି, ଛାଡ଼ି ଦେବେ ଷ୍ଟେଟ୍କେ, ନ୍ୟାସନାଲକେ ଯିବେ। ପହଲା ଅଛି ଆପ୍ଲାଏ ନ୍ୟୁ କାର୍ଡ, ତଲେ ଦେଖୁଥିବେ 4 ନମ୍ବର ଅଛି download ration card. Download ration card ଟିକ୍ ମାରବେ, ଆପଣଙ୍କର ରେସନ କାର୍ଡ ନମ୍ବର ଦେବେ। ରେସନ କାର୍ଡ ନମ୍ବର ଦେଇ ସାରିଲେ ଡାଉନଲୋଡ ରେସନ କାର୍ଡ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ଗୁଟେ ମୋବାଇଲକେ, ଯେନ୍ ମୋବାଇଲ ନମ୍ବର ଦେଇଛନ୍, ସେଥିରେ ଗୁଟେ OTP ଯିବା। OTP ଗଲା ପରେ ତାର ବାଦ ସେନ ତମେ OTP ଦେଇକରି କାର୍ଡକେ ଡାଉନଲୋଡ କର। ଫିର୍ ବି ଯଦି ଲିଷ୍ଟକେ ଯଦି ନାଇଁ ଜାନି ପାରୁଛ ବୋଲେ ଆଉ ଗୁଟେ ଅପସନ୍ ଅଛି। କାଁ କରବେ, ଆପଣ ପ୍ଲେ ଷ୍ଟୋରକେ ଯାଇକରି ମେରା ରେସନ ବୋଲିକରି 2.0 ବୋଲିକରି ସଫ୍ଟୱେୟାର ଅଛି, ଆପ୍ସ, ସେଟା ନିଜେ ଡାଉନଲୋଡ କରବେ। ଆର୍ ଯାହାର ନାଁରେ ଆପ୍ଲାଏ କରିଛନ୍, ତାଙ୍କର ଆଧାର କାର୍ଡ ଦେଇଦେବେ। ଆଧାର କାର୍ଡ ଯଦି OTP ଯଦି ମାଗଲା, OTP ଦେଇଦେବେ, ଆପଣଙ୍କର ରେସନ କାର୍ଡ ନମ୍ବର ହେନ ଇଜିଲି ମିଲିଯିବା, ସହଜ ଉପାୟ। ସେଥିରେ ଆପଣ କେତେ ଜଣ ମେମ୍ବର ଅଛନ୍, କାଣା କଟିଛେ ନାଇଁ କଟି, ସବୁ କିଛି ସେଥିରେ ବି ଆପଣ ଆକ୍ସେସ୍ କରିପାରବେ। ଯଦି ଆପଣଙ୍କୁ ଭିଡିଓ ଯଦି ଆମର ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କମେଣ୍ଟ କରୁନ୍, ଏନ୍ତା ଭଲ୍ ଭଲ୍ ଭିଡିଓ ମାନେ ଆଉ ଗୁଟେ ଆସୁଥିବା। ଚାଲୁନ୍, ଫେର୍ ଗୁଟେ ନୂଆ ଟପିକରେ ଦେଖା ହେବା।